ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣ କେନ୍ତା ଅଛନ୍? ଭଲ୍ ଅଛନ୍? ଆମେ ବି ଭଲ୍ ଅଛୁଁ। ଆଉ ଇଟା ଦେଖ, ମା ଘର ନାସ୍ତା ସକାଲର୍ ଖାଉଛନ୍ ଆଉ ବିଲେଇକେ ବି ଦଉଛନ୍ ଚକେଲ୍ ପିଠା, ଚାହା। ଆଉ ଆମେ ଇଟା ବସିଗଲୁ ସଭେ ଖଟେ, ମଜା ମସ୍ତି କରୁଛୁଁ। ଆରୁ ମୁଇଁ ଭିଡିଓ ଟିକେ ବନାସି କହେଲି, ଏଇଟା ବନଉଛେଁ। ଆଉ ଇଟା ତାର୍ ବାପା ଆମର୍ ବାବୁକେ ଟାସ୍କ ବତେଇ ଦଉଛନ୍। ସେ ଯେ ସେଠି ଛୁଆକେ ଧରିକିରି ଖେଲୁଛେ, ଦୁହିଟା ଖେଲୁଛନ୍। ଆଉ ଇଟା ବତଉଛନ୍ ତାର୍ ବାପା। ତାପରେ ଭାଗବା ତ, ଆଜି ଶୁକ୍ରବାର ଦିନେ। ଆମେ ଭାବିଥିଲୁ ଯେ ସୋମବାର ଦିନେ ଯିବା, ଆଉ ତାର୍ ସବୁ ରେଡି କରମୁ ଆଉ ବଟାମୁ କହିକି। ଇ ବା ଥରେ ମେସେଜ୍ କଲେ, ଫିର୍ ଆଉ ଥରେ, ଫିର୍ ଆଉ ଥରେ, ଦୁଇ ତିନି ଥର ମେସେଜ୍ ପଠେଇଦେଲେ ବେଲେ ତ ତାର୍ ହୁଆର୍ ମୁଡ୍ କାମ୍ ନି କଲା। ମୁଇଁ ଛୁଆକେ ଆଏଜ୍ ନ ପଠାବି, ପଠଉଛନ୍ ମେସେଜ୍ ମାନେ କହିକିରି କହେଲେ। ଆଉ ହେଟା ତାର୍ ଲାଗି କିଛି ସଜ ନି କରି, ହେଇଟା କଲୁଁ ଆଜି ସଜ। ଆଉ କେତେଟା ଜିନିଷ୍ ଫିର୍ ଘିନିନି, ବେଗ୍, ଚପଲ୍, ତାର୍ ମୁଡ଼ର୍ ବାଲ୍ କଟେଇ ନି ହୋଇ, ହେନ୍ତା କିରି। ଆଉ ନେଇ ଛାଡ଼ଲେ ଉପର୍ ବେଲା, ଶୁକ୍ରବାର ଦିନ ଉପର୍ ବେଲା ନେଇ ଛାଡ଼ଲେ। ଫେର୍ ଆଉ ଗୁଟେ ତାର୍ ସାଙ୍ଗକେ ଫୋନ୍ କଲେ ଆଉ କହେଲେ ଯେ ତୁମର୍ ଛୁଆକେ କେଭେ ନେଇ ଛାଡ଼ବ କହେଲେ ବି ସୋମବାର ଦିନେ କହେଲେ, ହେନ୍ତା ତେ ଆମର୍ ଛୁଆର ଆଉ କେତେଟା ଜିନିଷ୍ ରହିଯାଇଛେ, ନେଇଦବ କହିକିନା ଫେର୍ କହେଲେ ତାର୍ ବାପା। ଆମର୍ ଭିଡିଓଟା ଯଦି ଭଲ୍ ଲାଗ୍ସି, ଲାଇକ୍ ଗୁଟେ, କମେଣ୍ଟ ଗୁଟେ, ସେୟାର ଗୁଟେ ଆଉ ସବସ୍କ୍ରାଇବ୍ ଗୁଟେ କରିଦବ। ହଁ, ଇଟା ଦେଖ, ଆମର୍ ବାବୁ କେନ୍ତା ତଲେ ଉଣ୍ଡୁଛେ ଆଉ ଖେଲୁଛେ। ଏତ୍କି ତାହାକେ ଖୁସ୍ ଲାଗୁଛେ ଯେ ନି କହନ। ଯେତେବେଲେ କାନ୍ଦବା ନା ନି ପୁରା ହଇରାଣ କରିଦେସି, ଆଉ ଯେତେବେଲେ ଖେଲବା ନା ଖେଲୁଥିସି। ଯେନ୍ଟା କହେଲେ ବାଏ ବାଏ କହିଦେ କହେଲେ ବାଏ ବାଏ କହିଦେବା, ନି ହସ୍ବା। ଇଟା ତାର୍ ବାପା ତୁଇ କରବ, ମୁଇଁ ଆଉ ନି ପାରେ କହେଲେ ଇଟା, ଆଉ ବତେଇଦେଲେ ବେଲେ ଆଜି କରବା ଏଖେନ୍। ଆର୍ ବାବୁକେ ଦେଖୁଛ, ବାଏ ବାଏ କହ କହୁଛେଁ ବେଲେ ହାତ୍‌କେ କେନ୍ତା କରୁଛେ, ଆଉ ମୋବାଇଲ୍‌କେ ଦେଖଲା ମାନେ ତାର୍ କେତେ ଖୁସ୍ ଯେ ନି କହନ। ହସୁଥିବା, ବାଏ ବାଏ କହୁଥିବା ମୋବାଇଲ୍‌କେ ଦେଖିକିରି, ହେନ୍ତା କରୁଛେ ସେ। ଆମର୍ ପିଲା ଯିବା ଯେ ତାର୍ କେତେ ଦୁଃଖ ରେ ବା, ସ୍କୁଲ୍‌କେ ଯିବା ଯେ। ଆଉ ଇଟା ଆମର୍ ପିଲାର ବେଗ୍, ଚପଲ୍ ଘିନି କାଜି ଆମେ ବାହାରଲୁଁ। ଇଟା ଦର୍ଲିପାଲି, ଦର୍ଲିପାଲି ନେ ଘିନଲୁଁ ବେଗ୍ ଆଉ ଚପଲ୍। ଆଉ ଇଟା ଆମର୍ ତାର୍ ବାପା ପକୋଡ଼ା ଟିକେ ଖାଏମା କହେଲେ, ଆଉ ଇଟା ଘିନୁଛନ୍। ବାକି ନି ଖାଉଁ ହେନେ, ଆମେ ଘରକେ ଆନି ପକାମୁ, ଘରେ ଖାଏମୁ। ଆଉ ମା ଲାଗି ଫେର୍ ବରା ବୁରି ଘିନଲୁଁ।